କର। ଖରା ଛୁଟି ଥିଲା, ସ୍କୁଲ ଖୁଲଲାନ, ଯାଏସି ସ୍କୁଲ ଯିମି। କିଏ ଗୁଟେ ଯିବାର୍ ନି, ଏକଲା ଯାଉଛେଁ। ବିଷକେ ଡାକମି ଯାଏସି, ଦୁକାନେ ଥିବା। ଏ ବିଷ, ଚାଲ, ସ୍କୁଲ ଯିମା। ନାଇଁ ବୋ, ଭଞ୍ଜି ଲାଗ୍ବା, ନି ଯାଏନ। ମାଷ୍ଟର ହେଲେ ପିଟବା ନାଇଁ ତ, ଚାଲ, ସ୍କୁଲ ଯିମା। କହୁ ବାହାରୁ ଯାଇ ଯିମା। ହଁ, ଚାଲ, ଅଟକିଛେଁ, ହଁ। କାର ଘର ରେ ହେଟା? ସ୍କୁଲ କେ ପହଞ୍ଚିଲା ରେ, ସ୍କୁଲ, ଦେଖ, ସ୍କୁଲ କେ ପହଞ୍ଚିଲା। ସ୍କୁଲର ଘଣ୍ଟି ହେଇଗଲା ମା। ଏ କିଏ କିଏ ରେ? କାଁ ହଉଛ ରେ? ଟାଇମ୍ କେତେ ହେଲାନ ଦେଖୁଛ? ନାଇଁ, ନାଇଁ। ଚାଲ, ପ୍ରାର୍ଥନା କର, ଚାଲ। ଠିକ ଅଛି, ଠିକ ଅଛି। ହ୍ୟାଲୋ, କହ। ହେ ଭଗବାନ। ପଇସା ବାଲା ମାଇଝି ଗୁଟେ। ଏ, ହେଲାନ, ହେଲାନ, ତୁଇ ଠିକ। ମୁଇଁ ତୋର ଭଗବାନ କେ ସବୁବେଳେ। ଏ ଧନ ରେ, କେଁ ଧନ, ଇ ବଢ଼ିଆ ନି ଗାଇ ରେ। ଓଏ ଗୋ, ଗୁଡୁନୁ ଗୁଡକେ ଗୋ ତୁମେ। ତୁମେ ସୁନ୍ଦରୀ, ଗୁଡୁନୁ। ଏ ଉଠାଲେ ରେ ଦେବା, ଉଠାଲେ ରେ ବାପ। Control.